ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆପଣଙ୍କର ଦୋସ୍ତ ପ୍ରମୋଦ ଆଉ ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜିରକାର ଇ ଭିଡ଼ିଓନେ ମୁଇଁ ଶିଖାବାର୍ ଲାଗି ଯାଉଛେଁ ଯେ ହ୍ୱାଟ୍ସଅପ୍ ନେ ମାନେ କେନ୍ ସେଟିଂଟା ଅନ୍ କରଲେ ତୁମର ଲାଷ୍ଟ ସିନ୍ କେବେ ନି ଦିଶେ। କିଏ ଦେଖଲା ହେଲେ ଇଏ ସବୁବେଲେ ଆକ୍ଟିଭ୍ ଅଛେ କହେବା, ଜାନି ନି ପାରେ। ବୋଲେ ଡେର୍ ନି କରିକିନା ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ଦେଖ, ହ୍ୱାଟ୍ସଅପ୍ କେ ଯିବ ପହେଲା। ଦେଖ, ହ୍ୱାଟ୍ସଅପ୍ କେ ଗଲି ମୁଇଁ। ହ୍ୱାଟ୍ସଅପ୍ କେ ଗଲା ପରେ ସିମ୍ପଲି ଆପଣ ଏଠାନେ ଥ୍ରୀ ଡଟ୍ ଅଛେ, ଦେଖ କୁନାରେ ନେ ଥ୍ରୀ ଡଟ୍ ନେ କ୍ଲିକ୍ କରବେ। ତାର୍ ବାଦ ଇଠାନେ ତଲେ ଅଛେ ଦେଖ ସେଟିଂସ୍, ସେଟିଂସ୍ ନେ କ୍ଲିକ୍ କଲା ପରେ ଏନ୍ତା ଇ ପ୍ରକାର ହେବା। ସେନୁ ଇଏ ଅଛେ account, chat, notification, storage and data, ଆଉ ହେଲ୍ପ, ଆଉ ଇନଭାଇଟ୍ ଏ ଫ୍ରେଣ୍ଡ। ବୋଇଲେ ଆମେ ସିମ୍ପଲି ଇଠାନେ ଆକାଉଣ୍ଟ ଠାନ୍କେ ଯିମା। ଆକାଉଣ୍ଟ ଠାନ୍କେ ଗଲି ମୁଇଁ। ତାରପରେ ଇଠାନେ ଫେର୍ ଆଏଲା privacy, security, two step verification, change number, request account info, delete my account। ତାରପରେ ଆମେ ଇଠାନେ ଲାଷ୍ଟ ସିନ୍ କରବାର୍ ଲାଗି ଯିବାର୍, ଲାଷ୍ଟ ସିନ୍ ଆମେ ଲୁକାବାର୍ ଲାଗି ଚାହୁଁଛୁଁ ବୋଇଲେ ଇଠାନ୍କେ ପ୍ରାଇଭେସିକେ ଯିମା ଆମେ ଉପର୍ ସବକର୍। ଆଉ ଆପଣ ଯଦି ବା ଇ ଆଉ କାଁ କାଁ ଏଥିର୍ ତାର୍ ଫିଚର୍ ଜାନବାର୍ ଲାଗି ଚାହୁଁଛନ୍ ବୋଇଲେ ମୋକେ କମେଣ୍ଟ କରବେ, ମୁଇଁ ତାର୍ ଭିଡ଼ିଓ ବନେଇଦେବି। ଚଲ୍, ଏଖନକର୍ ଲାଗି ପ୍ରାଇଭେସି ଠାନ୍କେ ଯଉଁ ଆଉ ଲାଷ୍ଟ ସିନ୍ ଲୁକାମା। ପ୍ରାଇଭେସି ଠାନ୍କେ ଗଲି, ତାରପରେ ଦେଖିପାରୁଥିବେ ଆପଣ, ଏଠାନେ ଦେଖ ଲାଷ୍ଟ ସିନ୍ ଅଛେ, ଲାଷ୍ଟ ସିନ୍ କ୍ଲିକ୍ କରଲି। ଆଉ ଏଠାନେ ମୋର୍ ଅଛେ ନୋବଡି, ମାନେ ମୋର୍ ଲୁକେଇ ଦେଇଛେ, ନୋବଡି ମାନେ ଲୁକେଇ ଦେଇଛେ, ଆଗକେ ନି ଦିଶେ। ଆଉ ଏଭ୍ରି ୱାନ୍ କରବ ହେଲେ ଦିଶବା ସବକେ। ତୁମର୍ ଲାଷ୍ଟ ସିନ୍ କେତେ ଗନେ ଅନଲାଇନ୍ ଆଇଲ, କେତେ ନେ ଗଲ, ସେମାନେ ଜାନିପାରବେ ଲାଷ୍ଟ ସିନ୍ କେବେ ଥିଲ। ଆଉ ଇନେ ମାଇ କଣ୍ଟାକ୍ଟ ସେନେ କରିଦେଲେ ତୁମର୍ ଯେ ଯେ କଣ୍ଟାକ୍ଟ ଖାଲି ଅଛନ୍, ସେମାନକେ ଖାଲି ଜଣା ପଡ଼ବା। ତ ଆପଣଙ୍କରଟା ଇଠାନେ ଥିବା, ଏଭ୍ରି ୱାନ୍ ଠାନେ ଥିବା। ଯେ ଆପଣଙ୍କର ଏଭ୍ରି ୱାନ୍ ଠାନେ ଅଛି ମାନେ ନୋବଡି କରିଦିଅ, ଆପଣଙ୍କର ନି ଦିଶେ କାହାକେ। ତ ଇଟା ଆଜ୍ ବତାବାର୍ ଲାଗି ଚାହୁଁଥିଲି ମୁଇଁ। ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ତୁମର ଭାଇ ପ୍ରମୋଦକେ ସପୋର୍ଟ କରବ। ତ ରହିଲି, ଜୟ ହିନ୍ଦ, ଜୟ ଭାରତ।